ଆପଣମାନକେ ମୋର୍ ଚ୍ୟାନେଲ୍ ହିମାଦି ଭ୍ଲଗ୍ସକେ ୱେଲକମ୍ କରୁଛେଁ। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ଭଲ ଅଛେଁ। ତ ଆଜି କେତେ ସାରା ପନିପରିବା ଆମର୍ ବଗିଚାରୁ ମୁଇଁ ବାହାର କରୁଛେଁ, ଆପଣମାନେ ଦେଖୁନ୍। ତ ସକାଲ ସକାଲ ଇଟା ମୋର୍ ମା ଇଟା ଅଲରେଡ଼ି ତୁଲବା ଲାଗି ବାହାରି ଯାଇଥିଲେ ନ। ଏଟା ମୋର୍ ମା ଇଟା କଙ୍କଡ଼ୋ ଆନି ଦଉଛନ୍। ଦେଖୁନ୍, କେତେ ସାରା କଙ୍କଡ଼ୋ ବାହାରିଛେ ଯେ। ସବୁଦିନ ଏନ୍ତା ନାଇଁ ବାହାରେ ବୋଲୁନ୍ ତ, ଏଟା 2 ଦିନେ 3 ଦିନେ ଏନ୍ତା ବାହାରସି ଏତେ ସାରା। ଆଉ ଏନେ ଦେଖୁନ୍, ଗୁଟେ ପୋକଟେ କେନ୍ତା ତାର୍ କାମ ଚାଲିଛେ ଖାଇବା ପିଇବା। ସକାଲ ସକାଲ ଏନଭାୟରନମେଣ୍ଟ ଟିକେ ବହୁତ ବଢ଼ିଆ ଲାଗ୍ସି, ଶାନ୍ତି ଲାଗ୍ସି। ଆଉ କେତେ ସାରା ପନିପରିବା ଜଗେଇଥିଲୁ ଆଉ ସବୁ ବଢ଼ି ସାରିଲାନ। ମତେ ତ ଦେଖିକିନା ବହୁତ ଖୁସ୍ ଲାଗୁଥିଲା। ଆଉ ଦେଖୁନ୍, ଏଇଟା ମାଖନ୍ ଗଛ୍ ମାନେ ଜଗେଇ ଦେଇଛନ୍ ମୋର୍ ମା, କେତେ ସାରା ମାଖନ୍ ଫୁଲ୍ ଫୁଟୁଛେ ଯେ। ଏବେକା ମୁଇଁ ଆପଣମାନକେ ବହୁତ ସାରା ମାଖନ୍ ଫୁଲ୍ ତୁଲିକି ଦେଖଉଛେଁ। ମାଖନ୍ ଫୁଲ୍ କେତେ ସାରା ହେଇଛେ ଦେଖୁନ୍। ଆଉ ମାଖନ୍ ପତର୍ ଆଉ ମାଖନ୍ ଫୁଲ୍ ତ ମତେ ବେଷ୍ଟ ଲାଗ୍ସି। ଆଉ ମୁଇଁ ମାଖନ୍ ଫୁଲ୍ ମୁଇଁ ହେତେ ନାଇଁ ଖାଏ। ତୁଲି ଦେମି ହେ। ଛୋଟେ ମାଖନ୍ ଖାଇମି। କାଁ ଲାଗ୍ବା ବି ଏବେ। ଏତେ ଜଲ୍ଦି ହେଇଗଲା, ମୁଇଁ ତ ଭାବି ନି ପାରବା। ମୁଇଁ ତ ବିଶ୍ୱାସ କରି ନାଇଁ ପାରବା। ତ ଦେଖୁନ୍, କେତେ ସାରା ମାଖନ୍ ଫୁଲ୍ ମୋର୍ ମା ଅଲରେଡ଼ି ତୁଲି ସାରଲେନ। ଆଉ ଏବେକା ଯାଉଛେ ମୁଇଁ ଝୁନଗା, ମୋର୍ ମା ଆନି ଦଉଛନ୍, ଝୁନଗା ଭିତର ଆଡ଼ୁ ତୁଲିକିରି ଆନି ଦଉଛନ୍। ଟିକେ ଟିକେ ଗୁଟେ ଗୁଟେ ଜିନିଷ୍ ଭିତରେ ଅଛେ, ଆଉ କେନ୍ଟା ବାହାରେ ବାହାରେ ଟିକେ ଜଗେଇ ଦେଇଛୁଁ, ଲହ ଜିନିଷ୍ ମାନେ ଟିକେ ଭିତରକେ ଜଗେଇ ଦେଇଛୁଁ। ଦେଖୁନ୍, କେତେ ସାରା ଭେଣି ଗଛ୍ ହେଇଛେ ଆମ ଘରେ। ଦେଖୁନ୍, ଭେଣି ଗଛ୍ ଏଇଟା ମୋର୍ ମା ଲଗେଇ ଦେଇଛନ୍। ଏଇଟା ସବୁ ମୋର୍ ମା, ଭେଣି ଗଛ୍ ସବୁ ମୋର୍ ମା ଲଗେଇଛନ୍। ମୁଇଁ ସବୁ ଟିକେ ଟିକେ ମାଟି ଟିକେ ଟିକେ ଖୋଲି ଦିଆଁ, ମୋର୍ ମା ହେନ୍ତା ହେତେବେଲେ ମଞ୍ଜି ପକେଇ ଦିଅନ୍। ଆଉ ଦେଖୁନ୍, ଗଣ୍ଠିକେ ଗଣ୍ଠି ସବୁ ଭେଣି ମାନେ ହେଇଛେ। ଆର୍ ଭେଣି ଫୁଲ୍ ଦେଖୁନ୍ କେନ୍ତା ଦିଶସି। ଆଉ ମତେ ଭେଣି ଫୁଲ୍ ବହୁତ ସୁନ୍ଦର ଲାଗ୍ସି। ଆର୍ ଦେଖୁନ୍, କେତେ ସୁନ୍ଦର ହେଇଛେ ଯେ ଭେଣି ଫୁଲ୍। ଗୋଟେ ପୋକ୍ ମାନେ ଲାଗି ଯାଉଛନ୍, କାହିଁ ଲାଗି କି ଯେ କିଏ ଜାନିଛେ। ଆର୍ ତଲେ ଲଟା ମାନେ ବି ଟିକେ ଆମେ ସଫା କରି ନାଇଁ ପାରବାର୍। ମୋର୍ ମାର୍ ଦେହ ବି ସବୁବେଲେ ଟିକେ ଖରାପ ରହେସି, ହେଥିଲାଗି ବୋଲେ ସବୁବେଲେ ଟିକେ କାମ୍ କରି ନାଇଁ ହୁଏ। ଆର୍ ଲଟା ମାନେ ବି ଟିକେ ଟିକେ ରହିଯାଉଛେ। ଆର୍ ଦେଖୁନ୍, କେତେ ସାରା ଭେଣି ହେଇଛେ ଯେ ପୁରା ଗଣ୍ଠିକେ ଗଣ୍ଠି ସବୁଆଡ଼େ ଭେଣି ହେଇଛେ। ଆମେ ତ ଡେଲି ଅଧା କେଜି ଭେଣି ଖାଉଛୁଁ ପୁରା। ଆର୍ ଏଟା ଦେଖୁନ୍, ସବୁ ମକା ଗଛ୍ ମାନେ ଏଡ଼େ ଏଡ଼େ ହେଇ ସାରଲାନ ମକା ଗଛ୍ ମାନେ। ମୁଇଁ ଆପଣମାନକେ ନାଇଁ ଦେଖେଇତେ ମକା ଗଛ୍ ମାନେ, ଯେତେବେଲେ ଏଇଟା ସାନ୍ ସାନ୍ ହେଇଥିଲା, ଆଉ ଏକ୍ଜାମ୍ ଥିଲା ବୋଲି ମୁଇଁ ଦେଖେଇ ନାଇଁ ପାରୁଥେ କିଛି ବି। ଆଉ ଦେଖୁନ୍, କେତେ ସାରା ପୁରା ମକା ଗଛ୍ ହେଇଛେ, ଆଉ କେଡ଼େ କେଡ଼େ ହେଇ ସାରଲାନ ପୁରା। ମକା ଗଛ୍ ବି ପୋକ୍ ଲାଗଲେନ, ମୁଇଁ ଭାବୁଛେଁ ଟିକେ ସର୍ଫ ପାଣି ଟିକେ ଆନିକି ଦେଇଦେମି ବୋଲି ଭାବିଛେଁ, ଟିକେ ଟାଇମ୍ ନାଇଁ ହେବାର୍। ଆର୍ ଟିକେ ଦେଖୁନ୍ କେତେ, ଆଜି ତ ରବିବାରଟା, ଆଜି ପୁରା ଫୁରସତରେ ଅଛେଁ। ହେବା ବେଲେ ସନ୍ଧ୍ୟାରେ ଆଜି ମକା ଗଛ୍ ମାନକେ ଟିକେ ସର୍ଫ ପାଣି ଟିକେ ଦେଇଦେମି, ବୋଇଲେ ଏଇଟା ଖରାପ ନାଇଁ ହୁଏ, ତାର୍ ପତର୍ ମାନକେ ଆଉ ପୋକ୍ ନାଇଁ ଲାଗେ। ପୁରା ବହୁତ୍ ପୁରା ବଡ଼ ବଡ଼ ହେଇଯାଇଛେ। ଆମେ ତ ଗୁଟେ ଜାଗାରେ ଦୁଇ ଦୁଇଟା ବି ଦେଇଦେଇଛୁଁ, କାହିଁ ଲାଗି ମୋର୍ ମା ବୋଇଲେ କି ମଞ୍ଜି ହେବା ନାଇଁ ହେବା ବୋଲି ଆଉ ଦେଇ ଦେଇଥାଉଁ ବୋଇଲେ, ହେଥିଲାଗି ଗୁଟେ ଗୁଟେ ଜାଗାରେ ଦୁଇ ଦୁଇଟା ବି ହେଇଯାଇଛେ। ଦେଖୁନ୍, କେଡ଼େ କେଡ଼େ ହେଇ ସାରଲାନ ଯେ। ଆଉ ଇଟା ଦେଖୁନ୍ ଗାଜର ଗଛ୍, ଇଟା ଗାଜର ଲଗେଇଛୁଁ ଆମେ। ଆଉ ଇଟା ସବୁ ସାନ୍ ସାନ୍ ହେଇଛେ, ଇଟା ମାସେ ହେଇଛେ ମାତ୍ର, ଆହୁରି ଲାଗବା ତାଲି 2-3 ମାସ୍ ଲାଗବା ତାଲି ଗାଜର ହେବାର୍ ଲାଗି। ଆଉ ଇଟା ଗୁଟେ ଫେଜ୍ ଆର୍ ହେଟା ଗୁଟେ ଫେଜ୍ ଲଗେଇଛୁଁ, ହେଟା ତ ବଡ଼ ବଡ଼ ହେଇ ସାରଲାନ, ବାକି ଇଟା ମାନେ ସାନ୍ ସାନ୍ ହେଇଛେ। ମୁଇଁ ଟିକେ ଇଟା ଛାଡ଼ି ଛାଡ଼ି ହେଇଯାଇଥିଲା ଯେ ଇଟା ମୁଇଁ ଆନିକି ସବୁ ଗୁଟେ ଲାଇନ୍ରେ ଲଗେଇ ଦେଇଛେଁ। ତ ଏବେକା ମୁଇଁ ଆପଣମାନଙ୍କର ସାଙ୍ଗେ କଲରା ସେୟାର କରମି। କଲରା ଆମ ଘରେ ଜଗେଇଛୁଁ, କାକେର୍ ଜଗେଇଛୁଁ, ତାପରେ ଆମ ଘରେ ଜଗେଇଛୁଁ ଏଇଟା ମାଖନ୍ ଜଗେଇଛୁଁ। ମାଖନ୍ ମାନେ ବି ଆମର ବଡ଼ ବଡ଼ ହେଇ ସାରଲେନ, ଆଉ ଝୁନଗା ବି ଜଗେଇଛୁଁ। ମୁଇଁ ସେଟା ଆପଣମାନଙ୍କର ସାଙ୍ଗେ ଦେଖଉଛେଁ, ଦେଖୁନ୍। ଆଉ କୁନ୍ଦୁରୁକେ ତ ଆପଣମାନେ ଜାନି ଏକା ଥିବେ, ତ ମୁଇଁ କୁନ୍ଦୁରୁ ବି ଆପଣମାନଙ୍କର ସାଙ୍ଗେ ଦେଖଉଛେଁ। ଆଉ ଦେଖୁନ୍, ଆମ ଘରେ କେନ୍ତା କାକେର୍ ଫଲିଛେ, କାକେର୍ ଫଲିଛେ ଯେ ମୁଇଁ ଆଇଛେ ତୁଲି। ଆଉ ଦେଖୁନ୍, ଏଇଟା କଲରା ଫଲିଛେ, ଆର୍ ଅପରାଜିତା ଗଛଟା ଅଛେ ଯେ ଅପରାଜିତା ଫୁଲ୍ ବି ଫୁଟି ଯାଇଛେ। ଆଉ ଏଇଟା ହଉଛେ ବଡ଼ ବଡ଼ କଲରା, ଆଉ ଇଫାଲେ ବି ଅଛେ ଛୋଟ ଛୋଟଟା, ଟୁସ୍ କଲରା ବୋଲସନ୍। ଆଉ ଦେଖୁନ୍, କେଡ଼େ ବଡ଼ ହେଇଛେ ପୁରା। ଆଉ ଦେଖୁନ୍, ଏଇଟା ଆମ ଘରେ ଏଇଟା ପୁରା ପହେଲା କିନା ଏଇଟା କାକେରଟେ ଫଲିଛେ ଦେଖୁନ୍। ଆଉ ବହୁତ ସାରା କାକେର ଫଲବା, ବାକି ଏବେକା ଫୁଲ୍ ଧରିଛେ, ଏବେକା ଗୁଟେ ବି କଂସି ନାଇଁ ହେବାର୍ ତାଲି। ଆଉ ଦେଖୁନ୍, ଗୁଟେ କଂସିଟେ ହେଇଛେ। ମା ଦେଖ, କେତେ କାକେର ଫଲଲାନ, ତୁଇ ନାଇଁ ଫଲବାର୍ ବୋଲୁଥିଲୁ, ଦେଖ। ହେ ଦେଖ, କଂସିଟେ ଦେଖ। ହଁ। ଏ ଦେ ଗୁଟେ କଂସି, ଏ ଦେ। ଆର୍ କେନେ ସେ ବୋଲଛୁ? କେନେ ସେ ବୋଲଛୁ? ଆର୍ ଇନେ ବି ହେଇଛେ ଯେ କାକେର। ଇନେ ବି କାକେର ହେଇଛେ ଯେ। ହଁ, ଏ ଦେ ଗୁଟେ ଯେ। ନାଇଁ ଦେଖଲୁ ବେଲେ ସବୁ ରହିଯିବା। ଏଟା ମୁଇଁ କେନ୍ତା ତୁଲିମି, ଏଟା କେନ୍ ଭିତରକେ ଯିମି? ସାନ୍ ହେଇଛେ ଟିକେ। ହଁ, ଟିଙ୍କୁଡୁ ହେଇଛେ ତିନଟା, କେତେ କାକେର୍। ନା, ନାଇଁ ଫଲେ ବୋଲୁଥିଲୁ। ଆଉ କେତେ ଫଲବା ଗୋ? ବାକି ଲୋକଟା ନାଇଁ ଫଲବା ଟାଲି ଆରୁ। ଆଜ୍ ସାଲାଡ ବନାମା। ଥୁଇ ଦେଇଥିବା। ଗୁଟେ ବାପାକେ ଥୁଇଦେମା, ଗୁଟେ ଆମେ ଦୁଇ ଲୋକ ଗୁଟେ ଗୁଟେ ଖାଇମା। ର, ର, ଥ, ର, ଥ। ହେଟା ଗୁଟେ ତୁ। ନେ, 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 ନେ। କାଇଁ ସବୁ ଲେଟ୍ ଫଲବା। କେନ୍ସିଟା ଏଥର ଜଲ୍ଦି ନାଇଁ ହେବାର୍। ବାଇଗନ୍ ଗଛ୍ ସବୁ ମୁଡ଼େ ମୁଡ଼େ ଡେଙ୍ଗ୍ ହେବା କାଁ ବୋଲୁଛେଁ। ହାଁ? ସବୁ ପୁରା ମୁଡ଼େ ଲେଖାନ୍ ଡେଙ୍ଗ୍ ହେବା। ପାତଲଘଣ୍ଟା ଗଛ୍ ମାନେ ସବୁ ଖରାପ୍ ହେଇଗଲାନ। କାଇଁ ଯେ ସେ କୁନ୍ଦୁରୁ? ବା। ହଁ, କେନ୍ତା ଦିଶୁଛେ ଛି। କୁନ୍ଦୁରୁ। ଏ ବା କେତେଟେ ହେଇଛେ ରେ? ହଁ, ଏ ଦେ, ଦେ। କୁନ୍ଦୁରୁ ଖାଇବୁ? ପାତଲଘଣ୍ଟା ମାରବୁ, ବାପା ମରାବେ, ଆଁ? ବାପା କାଣା ମରାବେ? ତମେ ତ ସେ କୁବି ଗଛକେ ଯେନେ ଦେଇଥିଲ, ସେ ଆନେ କହ ତ। ଚୁମକି ମାଡ଼ିଛେ। ମୁଇଁ ନି ମାଡ଼ି। ହଁ, ହଁ, ମୁଇଁ କେନ୍ତା ମାରତି ଗା? ଆର୍ କେନ୍ତା ସେ ଯେନେ ଦେଇଛ ବୋଲଛୁ? ଯେନେ ଦେଇଛନ୍ ଯେ ସେଟା ଖରାପ୍ ହେଇଗଲାନ ସେଟା ବେଲି, ଆର୍ ଦିଶବାର୍ ନାଇଁ ସେଟା ନା। ଇନେ ଦେଖୁନ୍ କେତେ ସାରା ପୁରା ପାତଲଘଣ୍ଟା ଗଛ୍ ଜଗେଇ ଦେଇଛୁଁ, ଆଉ ଇଟା ପୁରା ହାଇବ୍ରିଡଟା, ଆଉ ଇଟା ବଡ଼୍ ବଡ଼୍ ହେସି ପୁରା, ଗୁଟେ ଗଛେ ପୁରା 10 କେଜି 12 କେଜି ଫଲବା ହେନ୍ତା ଗଛ୍ ମାନେ ଇଟା ଆନିଛନ୍, ହର୍ଟିକଲଚରରୁ ଏକା ଆନିଛନ୍, ସରି, ଏଗ୍ରିକଲଚରରୁ ଆନିଛନ୍। ଆଉ ଦେଖୁନ୍ ଇଟା ମିର୍ଚା ଗଛ୍ ମାନେ, ମୋର୍ ବାପା ମିର୍ଚା ଗଛ୍ ମାନେ ବହୁତ୍ ଜଗେଇ ଦେଇଛନ୍ ପୁରା, ଆଉ ବହୁତ୍ ସାରା ମିର୍ଚା ବି ଫଲୁଛେ। ଦେଖୁନ୍ କେତେ ସୁନ୍ଦର୍ ସୁନ୍ଦର୍ ହେଇଛେ ଯେ, ଆର୍ ସାଇଡ୍ରେ ଝୁନଗା ଗଛ୍ ମାନେ ଅଛେ। ଟିଉଁ ବାଇଗନ୍, ଟିଉଁ, ଟିଉଁ ବାଇଗନ୍, ଟିଉଁଟେ ବାଇଗନ୍, ଛୋଟେ ବାଇଗନ୍, ଟିନି ବାଇଗନ୍। ସେ ଛୋଟ୍ ଛୋଟ୍ଟା ପୁଞ୍ଜା ପୁଞ୍ଜା ହେଇକିରି ଫଲତା ହେଲେ। ମତେ ତ ଦେଖବାର୍ ଲାଗି ବଡ଼ା ସୁନ୍ଦର୍ ବଢ଼ିଆ ଲାଗ୍ସି ମତେ। କେତେ ସାରା ମୁଇଁ କୁନ୍ଦୁରୁ ନେଇକି ଯାଉଛେଁ, ହେଲେ ମୁଇଁ କୁନ୍ଦୁରୁ କେଭେ ବି ନାଇଁ ଖାଏ, ଆଉ କେଭେ ବି ନାଇଁ ବି ଖାଇବାର୍ କଥା, କମ୍ କମ୍ ଖାଇବାର୍ କଥା, ଆଉ ସବୁବେଲେ ଖାଇବାଟା ଭଲ୍ ନାଇଁ ସେ। ମୋର୍ ଆଖିକୁ ଦିଶୁ ନାଇଁ ଥେ ରେ, ଏଡ଼େଟେ ହେଲାନ ବୋଲି। ଇ ବହୁତ ଜଲ୍ଦି ବଢୁଛେ କେଁ ବୋଲଛେ ମାଖନ୍। ହେଁ? ଆଉ କେଡ଼େ ହେଲାନ ମାଖନ୍ ମାନେ? ମୁଇଁ ତ ବିଲକୁଲ ଦେଖବାର୍ ଏକା ନାଇଁ, ମୋର୍ ଆଖିକୁ ଦିଶୁ ଏକା ନାଇଁ ଥେ। ଦେଖା। କେତେ ମାଖନ୍ ବାହାରଲାନ। ହଁ, ଦେ ଗୁଟେ। ଏ ବାହାରେ କିଛି ନାଇଁ ଦେଖେ ତଲେ? ନାଇଁ, ହଲଦିଆ ହେଇଗଲା ଏଟା। ହେଁ? ଦେଖ ତ, ଖରାପ ହେଇଗଲା। ତଲେ ଗୁଟେ କାଣା ଦେଇଦେ ନି ଖରାପ ହେବାର୍ ତଲି। ନାଇଁ, ତଲେ ହାଡ଼େ ବି। ଆର୍ ଦେଖୁନ୍, ଏବେକା ଗୁଟେ ମୁଇଁ ବିଲେଇ ଗୁଟେକେ ଦେଖଉଛେଁ। ଆଉ ଇଟା ବି ବିଲେଇକେ ମୋର୍ ମାମା ପୁଷିଛନ୍। ପୁଷି ତ ନାଇଁ ବେଲେ ସେ ଏକା ରହିଯାଇଛେ ଛୋଟ୍ ଦିନୁ ଏକା। ଆଉ ଇ ଦେଖୁନ୍, ଇ ମତେ ଦେଖିଲେ କି ଦୌଡ଼ିକିରି ପଲାସି, ଡରି ମରସି ପୁରା ମତେ ଦେଖିଲେ। ଏଟା ଭୁସ୍କି ହେଇଗଲାନ ଇ ବିଲେଇ ଗୁଟକ, ହେଁ? ଆଉ ଇଟା ଦେଖୁନ୍, ଆମେ ସନ୍ଧ୍ୟାରେ ଟିକେ ବୁଲି ବାହାରିଛୁଁ, ଆଉ ବୁଲି ମୋର୍ ମା ସାଙ୍ଗେ ଇଟା ମୁଇଁ ବାହାରିଛେଁ। ଆମର୍ ଘର୍ ପଛାଡ଼େ ଇଟା ରାସ୍ତା ଅଛେ, ଦେଖୁନ୍ କେତେ କେଚଡ଼ା ହେଇଛେ ଇ ରାସ୍ତା ଯେ। ଆଉ ଇ ରାସ୍ତାକେ କେଭେ ନାଇଁ ସଲଖନ୍, ବଡ଼୍ ବଡ଼୍ ଗାଡ଼ ମାନେ ହେଇଥିଲା। ଆଉ ଦେଖୁନ୍ ଇଟା ମାଟି ମୁଟା ଆନିକି ଟିକେ ପକେଇ ଦେଇଛନ୍ ଖାଲି, ନାହେଲେ ଇ ରାସ୍ତାକେ କେଭେ କାମ୍ ନାଇଁ କରନ୍। ଆଉ ଦେଖୁନ୍ କେତେ କେଚଡ଼ା ହେଇଛେ ପୁରା। ଇନେ ତ ଏଡ଼େ ବଡ଼୍ ବଡ଼୍ ଗାଡ଼ ଥିଲା ଯେ ଆପଣ ଦୁଇଥର ଆଇବେ ବେଲେ ଦୁଇଥର ଗାଧିକିରି ପଲେଇ ଯିବେ ପୁରା, ହେନ୍ତା ପୁରା ବଡ଼୍ ବଡ଼୍ ଗାଡ଼ ହେଇଥିଲା। ଇଟା କମ୍ ସେ କମ୍ ଟିକେ ଟିକେ ହେଲେ ମାଟି ମୁଟା ପକେଇ ଦେଇଛନ୍, ଟିକେ ଚାଲବାର୍ ଭଳିଆ ଯୋଗ୍ୟକାର କରିଦେଇଛନ୍ ତାହାକେ ଟିକେ। ରାସ୍ତା ହେଇଛେ।